Guys, welcome back our new vlog. ଆପଣଙ୍କୁ ମୋର ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ଆମେ ପୁରୀନୁ ପଲେଇ ଆସିଥିଲୁ ନ, ତାପରେ ଅଥା ବି ଲାଗୁଥିଲା, ଟିକେ ଶୋଇଲି, ତାପରେ ରେଷ୍ଟ କଲି, ରେଷ୍ଟ କରି ସାରିଲି, ତାପରେ ଗାଧି ପାଧି କିନି ଫ୍ରେଶ୍ ହେଇଗଲି ନ। ଆଉ ତାପରେ କି ଘରକେ ପଲେଇ ଆସିଲି। ଆଉ ତାପରେ ଯାଇକି ଯେତେ ବି ବ୍ଲଗ୍ ସୁଟ୍ କରିଥିଲି ଆପଣଙ୍କ ସହିତ ସେୟାର କଲି, ଆପଣମାନେ ଦେଖିଲେ। କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ କମେଣ୍ଟ ବକ୍ସରେ। ଆଉ ଅପଲୋଡ଼ କରିଛେ ଯେତେଟା ମନ୍ଦିର ଆମେ ବୁଲି ଯାଇଥିଲୁ, ଯେନ୍ ଯେନ୍ ଜାଗା ବୁଲି ଯାଇଥିଲୁ। ଆଉ ସକାଳୁ ସକାଳୁ ଏନା ଫ୍ରେଶ୍ ହେଇ ସାରିଲି ନ, ତାପରେ କି ଆଜିକା ବ୍ରେକଫାଷ୍ଟ ଚକଲି ବନା ହେଇଛେ, ଯାଏସି ଚକଲି ଚକଲି ଟିକେ ଖାଇମି। ଆଉ ଆଜିକା ଆମର ଘରେ ବିରିୟାନୀ ବି ବନା ହଉଛେ, ଯେନ୍ଟା କି ଅଙ୍କିତା ବନଉଛେ। ଆମର ଇନୁ ନା ଇ 2 ଦିନ ହେଲାନ ପୁରା ନାଇଁ ପୁରା ବାଦଲା ପାଗ କରୁଛେ, ଆଉ ଧୁକା ପବନ ବି ଦଉଥିଲା। ଆଉ କାର କାର ଆଡ଼େ ହଉଛେ ଯେ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ଯାଏସି ଟିକେ ଫାର୍ଷ୍ଟ ବ୍ରେକଫାଷ୍ଟ କରିଦେମି, ଦେନ୍ ଆଜିଠୁ ଆପଣମାନଙ୍କୁ ଘରର ବ୍ଲଗ୍ ହିଁ ସେୟାର କରମି, କାଣା ହଉଛେ କାଣା ନାଇଁ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଜିକା ଏଟା ବନା ହଉଥିଲା, ଚିକେନ୍ ବନା ହଉଥିଲା ଆଉ ବିରିୟାନୀ ବନା ଯିବା ବୋଲିକିନା ଏଟା ପୁଦିନା ଚଟନି ଚୁଟନି ଅଙ୍କିତା କରି ଦେଇଥିଲା, ପିଆଜ କାଟି ଦେଇଥିଲା, ପିଆଜକେ ଫ୍ରାଏ ବି କରି ସାରିଥିଲା ନ, ଭାତ ବି ରାନ୍ଧି ସାରିଥିଲା ନ। ଆଉ ବ୍ରେକଫାଷ୍ଟ ଏଇଟା ବନା ହଉଥିଲା, ଚକିଲ ବନା ହଉଥିଲା। ଅଙ୍କିତା ଫିର୍ କଲେଜ ଯିବା ବେଲେ ତାର ଆଗରୁ ସେ ସବୁ ଅଧା କାମ କରି ସାରିଥିଲା ନ, ତ ଜଲ୍ଦି ଜଲ୍ଦି ଖାଲି ବନାଯିବା ଯେନ୍ଟା କି, ତ ସବୁ ଅଧା କରିଥିଲା ନ। ତାପରେ ଦେଖୁନ୍, ମୁଇଁ ଏଟା ଚକିଲ ଲାଗି ଯେନ୍ଟା ଆଲୁ ଚିଟକା କରୁଥିଲି, ଚକିଲେ ତ ଆଲୁ ଚିଟକା ହିଁ ଭଲ୍ ଲାଗ୍ସି। ତ ମୁଇଁ ଏଇଟା ବନଉଥିଲି ମସଲା ବାଲା ଆଲୁ ଚିଟକା, ଯେନ୍ଟା କି ତେଲ୍ ଟିକେ ଦେଇକିନା, ସୋରଷୋ ଜିରା ଦେଇକିନା, ପିଆଜ ଟମାଟୋ ଦେଇକିନା, ହଳଦୀ ପାଉଡର, ରେଡ୍ ଚିଲି ପାଉଡର ଦେଇକିନି, ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଥିଲି। ଆଉ ସିଝାଲା ଆଲୁକେ ଦେଇକିନା ଭଲସେ ମିକ୍ସ କରିଦେଇଥିଲି। ଆଉ ଚକିଲ ଟିକେ ମତେ ବେଶୀ ପତଲା ଭଲ୍ ନାଇଁ ଲାଗେ, ମୋଟା ମୋଟା ହିଁ ଭଲ୍ ଲାଗ୍ସି, ତ ମୁଇଁ ବନେଇଥିଲି। ତ ବନେଇ ବୁନା ସାରିକିନା ତାପରେ ଇହାଚିନ୍ ଆମେ ବ୍ରେକଫାଷ୍ଟ କରିଦେମା। ହ୍ୟାଲୋ ଗାଇସ୍, ଆଉ ଆଜିକା ଆପଣମାନଙ୍କୁ ଗୋଟେ ରେସିପିଟେ ସେୟାର କରମି, ଯେନ୍ଟା କି ଦହି ଛୁଙ୍କ କହିପାରମା, ଦହି ଫ୍ରାଏ କରିପାରମା, କହିପାରମା। ତ ମୁଇଁ ୟୁଟ୍ୟୁବରେ ପ୍ରାୟ ଇ ରେସିପିଟା ବନାବାର୍ ଦେଖିଛେଁ, ତ ମୁଇଁ ବି ଭାବଲି କି ମୁଇଁ ଟ୍ରାଏ କରସି କେନ୍ତା ଲାଗ୍ବା କେନ୍ତା ନାଇଁ ବୋଲିକିନା। ତ ସେ ରେସିପିଟା ଆଜିକା ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ବିରିୟାନୀର ରେସିପି ତ ଥରେ ଦେଖେଇଥିଲି, ସେଥିଲାଗି ବୋଲିକିନା ମୁଇଁ ଭିଡ଼ିଓ କରିନା କିଛି ନାଇଁ, ନର୍ମାଲ୍ ଯେନ୍ତା ବନାସି ହେନ୍ତା ହିଁ ବନା ହେଇଥିଲା। ତ ଯେନ୍ ମୁଇଁ ଦହି ଫ୍ରାଏର ରେସିପି, ଦହି ତଡ଼କା କହିପାରମା, ଦହି ଛୁଙ୍କ କହିପାରମା ସେଟା। ତ ଆପଣମାନେ ସେଟା 10 ମିନିଟ୍ରେ ଆପଣମାନେ ଫଟାଫଟ ଜଲ୍ଦି ବନେଇଦେବେ। ଦହି ଥିଲେ ଇଜିଲି ପୁରା ବନେଇ ପାରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି, ନୂଆ ରେସିପି, ଯେନ୍ଟା କି ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। ଆଉ କେନ୍ତା ଲାଗଲା କେନ୍ତା ନା ଆପଣମାନଙ୍କ ସାଙ୍ଗେ ମତାମତ ମୋର୍ ସେୟାର କରୁଛେ। ଆଉ ମୁଁ ବହୁତ କମ୍ ବନେଇଥିଲି, କାହିଁକିନା ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଥିଲି, ତ ସେଥିଲାଗି ବୋଲିକିନା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି, ନୂଆ ରେସିପି, ଯେନ୍ଟା କି ଦହି ତଡ଼କା। ଆଉ ଇନୁ ମୁଇଁ ଝରକା ପାଖେ ଠିଆ ହେଇଛେ, ଆଉ କାଉ ପାଖେ ଅଛି ତ ରଡୁଛେ, ସେଥିଲାଗି ଭଏସ୍ ଆସୁଥିବା ଆପଣମାନଙ୍କୁ, ଆପଣମାନେ ଇଗ୍ନୋର କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି। ତ ମୁଇଁ ଇନ ଟିକେ ତେଲ୍ ଦେଇ ଦେଇଥିଲି, ଆଉ ତେଲ୍ ଟିକେ ଗରମ ହେଇ ସାରିଲା ବାଦ ଜିରା ଦେଇ ଦେଇଥିଲି, ତାପରେ ପିଆଜ କାଟିକିନା ପକେଇ ଦେଇଥିଲି, ଆଉ ତାପରେ କିରି ମୁଇଁ ଇନୁ ଦେଇ ଦେଇଥିଲି ଯେନ୍ଟା କି ଲିସିଙ୍ଗା ପତର, ସେଟା ଦେଇ ଦେଇଥିଲି। ତାପରେ ଭାଜି ସାରିଲା ବାଦ ପିଆଜ ଟିକେ ଟିକେ ବ୍ଲାକ୍ ବ୍ଲାକ୍ ହେଇ ସାରିଥିଲା ନ, ତ ମୁଇଁ ଇନୁ ଟିକେ ଚାଟ୍ ମସଲା, ହଳଦୀ ପାଉଡର, ରେଡ୍ ଚିଲି ପାଉଡର, ନୁନ୍ ଟିକେ ଦେଇ ଦେଇଥିଲି ଆଉ ଭଲସେ ମିକ୍ସ କରିଦେଇଥିଲି। ଆଉ ମୁଇଁ ଏଇଟା ଆକ୍ଚୁଆଲି ଜାନିକିନା କମ୍ ବନେଇଥିଲି, ଭଲ୍ ଲାଗ୍ବା ନାଇଁ ଲାଗ୍ବା ଦହି ଜିନିଷଟା ବୋଲିକିନା। ଆମେ ତ ଏମିତି ଖଟା ଖୁଟି ଖାଉଛୁ, ଆମିଲ୍ ଖଟା ହେଲା ଦହିର। ତ ଦହିର ରେସିପି ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଟ୍ରାଏ କରିଛେ, ସେଟା ଫେର୍ ୟୁଟ୍ୟୁବରୁ ଦେଖିକିନା, ସୋ ହେଥିର୍ ଲାଗି ବୋଲିକିନା। ତ ଏଇଟା ଦେଖୁନ୍, ମୁଇଁ ଭଲସେ ମିକ୍ସ କରିଦେଲି, ଆଉ ମିକ୍ସ କରି ସାରିଲି, ଆଉ ତାପରେ ଇନୁ ଟିକେ ଜଷ୍ଟ ମୁଇଁ ଇନୁ ମେଥି ଯେନ୍ଟା ମେଥି ପତର୍ ଥିସି, ସେଟା ଟିକେ ଏନ୍ତା ହାତେ ଟିକେ କ୍ରସ୍ କରିକିନା ଦେଇଦେଲି। ତାପରେ ଆମେ ଟିକେ ଇନୁ ଭଲସେ ମିକ୍ସ କରିଦେମା। ଆଉ ମୁଇଁ ଇନୁ ଯେନ୍ଟା ନର୍ମାଲ୍ ହିଁ ଦହି ନେଇଛେ ଯେନ୍ଟା, ଆଉ ସେଟା ମୁଇଁ ବାହାରେ ହିଁ ରଖିଦେଇଥିଲି। ଦହି ଗୁଟେ ଛୋଟ୍ ଗିନାରେ ଗିନେ ହିଁ ନେଲି, ଦେଇକିନା ତାପରେ ଆମେ ଏଇଟା ଭଲସେ ମିକ୍ସ କରିଦେମା। ଆଉ ଏନ୍ତା ହିଁ ବନେଇଥିଲି। ଆଉ ଏଇଟା ଆକ୍ଚୁଆଲି ଇ ଡିଶ୍ଟା ଖରା ମାସ୍ ଲାଗି ହିଁ ଭଲ୍ ଏ। ଆପଣମାନେ ଖରା ମାସେ ଏନ୍ତା ଦହି ପଖାଲ୍ ହେଲା ଖାଉଛନ୍, ତ ଖରା ମାସେ ଆପଣମାନେ ଇ ରେସିପିଟା ଟ୍ରାଏ କରବେ ବେଲେ ବେଶୀ ଭଲ୍ ଏ। ତ ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଦେଖିକିନା ବନେଇଥିଲି, ତ ମୋର୍ ହେନ୍ତା କିଛି ନାଇଁ, ଏବେ ଏବେ ହିଁ ବନେଇଥିଲି ଇ ରେସିପିଟା। ତ ତାପରେ ଦେଖୁନ୍ ଦେଇଦେଲି, ତାପରେ ଦହି ଦେଇକିନା ଆମେ ଟିକେ ଭଲସେ ମିକ୍ସ କରିଦେମା। ଆଉ ଯେତେବେଲେ ଦହି ଦେଲି, ମୁଇଁ ଗ୍ୟାସ୍କେ ଟିକେ ବହୁତ ସ୍ଲିମ୍ କରିଦେଇଥିଲି, କାଁ ଯେ କି ଦହି ଏନ୍ତା ଜିନିଷଟେ ଫାଟି ଯାଏସି, ସେଥିଲାଗି ବୋଲିକିନା। ତ ମୁଇଁ ଇନୁ ଜଷ୍ଟ ଟିକେ ଦେଇକିନା ଭଲସେ ଏନ୍ତା ମିକ୍ସ କରୁଥିଲି ଲଗାତାର କଣ୍ଟିନ୍ୟୁ। ଆଉ ମୁଇଁ ଟେଷ୍ଟ କରିଥିଲି, ଭଲ୍ ଲାଗିଥିଲା। ଫାର୍ଷ୍ଟ ଟାଇମ୍ ଟ୍ରାଏ କରିଥିଲି, ହେଥିଲାଗି କମ୍ କରିଥିଲି। ଆପଣମାନେ ଚାହିଁଲେ ଯଦି ବନାବେ ରେସିପି ତ ଜରୁର ବନେଇ ପାରବେ। ଆଗୁ ଫାର୍ଷ୍ଟ ଯେନ୍ସି ବି ରେସିପି ବନଉଛନ୍ ଟିକେ ଟ୍ରାଏ କରବେ, ଯେନ୍ ଜିନିଷଟା ଆପଣମାନଙ୍କୁ ଡର୍ ଲାଗୁଥିବା କି ରେସିପି କେନ୍ତା ହେବା, ଖରାପ ହେବା ବୋଲିକିନା, ତ ଆପଣ କମ୍ ହିସାବରେ ବନଉନ୍, ତାପରେ କି ଯଦି ଭଲ୍ ଲାଗଲେ ନେକ୍ସଟ ଟାଇମ୍ ଆପଣମାନେ ବେଶୀ ହିସାବରେ ବନେଇ ପାରବେ। ତ ଦେଖୁନ୍, ମୁଇଁ ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଥିଲି, ଆଉ ଏନ୍ତା ହିଁ ବନେଇଥିଲି, ରେଡ଼ି ବି ହେଇଯାଇଥିଲା। ଆଉ ଗୁଟେ ଗିନାରେ ଏଇଟା କାଢ଼ି ଦେଇଥିଲି। ଏଇଟା ଟାଇପ୍‌ର ଗୁଟେ ଖଟା ଟାଇପ୍‌ର ଲାଗୁଥିଲା, ଭଲ୍ ଲାଗୁଥିଲା, ଖଟା ମିଠା ଲାଗୁଥିଲା। ଆଉ ହେନ୍ତେ ଆପଣମାନେ ଚାହିଁଲେ ଏଇଟା ଖରା ମାସ ଲାଗି ଡିଶ୍‌ଟା ଭଲ୍ ହେ, ବନେଇ ପାରବେ ଆପଣମାନେ। ଆପଣଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଆଜି ହଉଛେ ମଣ୍ଡେ, ମୁଇଁ ଯାଇଥିଲି ମନ୍ଦିର। ମନ୍ଦିର ଏଟା ପଲେଇ ଆସିଲି ନା, ସକାଳୁ ସକାଳୁ ଯାଇଥିଲି। ଆଉ ତାପରେ ଭଲସେ ମୁଇଁ ବହୁତ ଦିନ ବାଦ୍ ହିଁ ମନ୍ଦିର ଯାଇଛେଁ। ତାପରେ ଘରକେ ଆସିଲି। ତ ବାପା ସାଙ୍ଗେ ଯାଇଥିଲୁ ମାର୍କେଟ, ତ ଫୁଲ୍ ଫୁଲି ଘିନବାର୍ ଥିଲା, ଫୁଲ୍ ଘିନଲି, ଫୁଲ୍ ଫୁଲି ସେ ଘିନଲି। ତ ମୁଇଁ ଦେଖ। Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ହଉଛେ ମଣ୍ଡେ। ଆଉ ମୁଇଁ ସକାଳୁ ସକାଳୁ ଜଷ୍ଟ ଯାଇଥିଲି ମନ୍ଦିର, ମନ୍ଦିର ଏଟା ପଲେଇ ଆସିଲି। ଆଉ ତାପରେ ଯାଇକି ବାପାକେ କହିଛି କି ପଣସ ଆନବ ବୋଲିକିନା, କାହିଁକିନା ପଣସର ରେସିପି ମତେ ଭଲ୍ ଲାଗ୍ସି ପଣସ, ଆଉ କହିଛେ ରାନ୍ଧ ବୋଲିକିନା। ତ ଦେଖୁ କାଣା ହଉଛେ କାଣା ନାଇଁ, ଯଦି ଆନଲେ ତ ରେସିପି ବନାମି, ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ଚାଲୁନ୍ ସେୟାର କର୍ମା ଆଜିର ବ୍ଲଗ୍ କାଣା ହଉଛେ କାଣା ନାଇଁ, ଆପଣଙ୍କର ସାଙ୍ଗେ ସେୟାର କରୁଛେ। ଆଉ ଚାଲୁନ୍ ଯିବା, ଆଜିର ବ୍ଲଗ୍ କାଣା ହଉଛେ ଦେଖାମି। ଫ୍ରାଏ କରାଯିବା, ମୁନଗା ତରକାରୀ ରନ୍ଧାଯିବା। ତାର୍ ସାଙ୍ଗେ ଇଟା ପତର୍ କୋବି ଏଥିର୍ ଲାଗି କଟା ହଉଥିଲା କି ଆମେ ସନ୍ଧ୍ୟାରେ ମଞ୍ଚୁରିଆନ୍ ବନାମୁ ବୋଲିକିନା। ଏଇଟା କର୍ଲାକେ ଫ୍ରାଏ କରାଯିବା, ଆଉ ଏଇଟା ମୁଗ୍ ଦାଇଲ୍ ରନ୍ଧାଯିବା। ଏଇଟା ମୁନଗା ସିଝା ହେଇଛେ। ଏଇଟା ପୂଜା ଲାଗି ଫୁଲ୍ ଅନା ହେଇଛେ। ଆଉ ଏଇଟା କାଏଁ ଫୁଲ୍ ଯେ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ, ମୁଇଁ ତ ଜାନି ନାଇଁ କାଏଁ ଫୁଲ୍ ଯେ। ଏଇଟା ଅନା ହେଇଛେ ଆଉ ଆମ ଛାତ ଉପରେ ଏଇଟା ଫୁଲ୍ ଫୁଟିଥିଲା। ଇ ଫୁଲର ନାଁ କାଣା ଆପଣମାନେ ଜରୁର ବତାବେ, ଆଉ କେନ୍ ଭଗବାନ ମାଗସନ୍ ଯେ ଆପଣମାନେ ଜରୁର ବତାବେ। ମୁଇଁ ତ ନିଜେ ନାଇଁ ଜାନି ଇ ଫୁଲର ନାଁ କାଣା ଏ, ଲେକିନ୍ ଆପଣମାନଙ୍କୁ ଏଇଟା ସେୟାର କରୁଛେ ଆପଣମାନଙ୍କୁ। ଅଙ୍କିତା ଏଇଟା ଗୁଟେ ପେଣ୍ଟ କରିଛେ କାଲିଆ ଭଗବାନର, ଆଉ କେନ୍ତା ହେଇଛେ କମେଣ୍ଟ ବକ୍ସରେ ଜରୁର ବତାବେ। ହେଲୋ ଗାଇସ୍, ଆଉ ଆମର୍ ଆୟାନ ଖାଲି ଗେମ୍ ଖେଲୁଛେ ମୋବାଇଲ ଧରିକିନା। ମତେ କହୁଛେ ଖାଲି ଗେମ୍ ଡାଉନଲୋଡ୍ କରିଦିଅ ବୋଲିକିନା, ଆଉ ତାର୍ ମାର ଫୋନ୍ ଦେଇଛେ ଭାଙ୍ଗି, ଖାଲି ଦୁଷ୍ଟ ହଉଛେ ନା। କାଏଁ ଗେମ୍ ଖେଲୁଥିଲୁ କି ସକାଲେ, କହିଦେ। ସକାଲେ, ସକାଲେ ସବୱେ ସଫର। ସବୱେ ସଫର। ହଁ। ସେ ରେଡ୍ ବାଲା ନାଇଁ ଖେଲି, ମୂଷା। ମୂଷା ଖେଲି ତ ସିଲି। ଆୟାନ କାଇଁ ଗଲା? ଇ ଆନା କାଇଁ ଗଲା? ଆନା କାଇଁ ଗଲା? ଆନା ତ କେନ୍। ଜୟନ୍ତୀ ମା? ନାଇଁ, କୋଉଟା ଚାଷ୍ ନାଇଁ ହୁଏ ନାଇଁ। ବୁଲି ନାଇଁ, ବୁଲି ଯାଇଥିବେ। ବୁଲି ଯାଇଥିବେ। ମେହେନ୍ଦି କାଏ ଲଗାବୁ ମୋର୍ ହାତେ? ମେହେନ୍ଦି ମୁଇଁ ମାଖିଛେ, କେନ୍ତା ହେଇଛେ? ଭଲ୍ ହେଇଛେ ଭାଇ। ହେଁ? ଭଲ୍ ହେଇଛେ। ସୁନ୍ଦର ଦିଖୁଛେ? ହଁ, ସୁନ୍ଦର ଟିକେ ଟିକେ। ତୋରଟା କେନ୍ତା ଲାଲ୍ ନାଇଁ ଦିଖଲା? ଦେଖ ତୋରଟା, ମୋରଟା କେନ୍ତା ଲାଲ୍ ଦିଖୁଛେ ଦେଖ। ଆମର କାଣା? ଆମର ଆୟାନ କି ନି, ତାର ହାତେ ଆୟାନ ଲେଖିଥିଲା, ଲାଲ୍ ନାଇଁ ହେଲା ନା ବାବୁ? ମୋରଟା ଦେଖ କେନ୍ତା କଲା ହେଇଯାଇଛେ। ତୋତେ ତ କେତେ କଲା ହେଇଗଲା, କଲା, କଲା, କଲା। ହେଇଗଲା ନା ଗେମ୍ ଡାଉନଲୋଡ୍ ଦେଖ। ହଉଛେ। ମୁଇଁ ତ ପାଗଲ ହେଇଗଲି ନା ଯା। ସ୍କୁଲ ଯାଇଥିଲୁ? ସ୍କୁଲ। ନାଇଁ, ନାଇଁ, ଫୁଲ୍ ଚାର୍ଜ ହେଇଯିବ। ଆଉ ଗାଇସ୍ ମାନେ, ଏଇଟା ମୁଇଁ ପଲ୍ସ ମୋଜିଟୋ ବନେଇଥିଲି। କାଣା ଲାଗୁଛେ? ଚିୟର୍ସ। ଗାଇସ୍, ଆଉ ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା, କେନ୍ତା ନାଇଁ ଜରୁର ବତାବେ। ଯଦି ଭଲ୍ ଲାଗିଥିବା ବୋଇଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଆଉ ଆମର ଇନୁ ଲାଇନ୍ ପଲେଇ ଯାଇଛେ, ତ ଲାଇନ୍ ନାଇଁ ନ, ତ ମୁଇଁ ଝରକା ସାଇଡ଼୍ରେ ହିଁ ବସିଛେ। ଆଉ ପଲ୍ସ ମୋଜିଟୋ ଆକ୍ଚୁଆଲି ଚକୋଲେଟ୍ ଅନା ହେଇଥିଲା, ତ ମୁଇଁ ଭାବଲି ଗୁଟେ ଜିନିଷଟେ ବନୁ ବୋଲିକିନା ମୋଜିଟୋ। ତ କୋଲ୍ଡ ଡ୍ରିଙ୍କସ୍ ଆନିକିନା ମୋଜିଟୋ ବନେଇଥିଲି ପଲ୍ସର, ବହୁତ ଭଲ୍ ଲାଗୁଥିଲା। ଏଇଟା ଛୁଆମାନେ ବି ପିଇ ପାରବେ, ଆଉ ଯେନ୍ମାନେ ଗେଷ୍ଟ ଆସିଲେ ଆପଣମାନେ ଦେଇପାରବେ। ଇହାଚିନ୍ ତ ଗରମ ମାସରେ ହେନ୍ତେ ସରବତ, କୋଲ୍ଡ ଡ୍ରିଙ୍କସ୍ ଆମେ ଦେସୁଁ, ଚାହା ବହୁତ କମ୍ ପିସନ୍ ଲୋକ୍ ଗରମ ମାସେ। ତ ଆପଣମାନେ ସ୍ପ୍ରାଇଟ୍ ଜାଗାରେ ଆପଣମାନେ ଏଇଟା ବି ବନେଇକିନା ଦେଇପାରବେ। ତ ମତେ ତ ବେଶୀ ଭଲ୍ ଲାଗିଥିଲା। ତ ଫାର୍ଷ୍ଟ ଟାଇମ୍ ବନେଇଥିଲି, ଭଲ୍ ବି ଲାଗିଥିଲା। ତ ଏଇଟା ଜରୁର ଆପଣମାନଙ୍କ ସାଙ୍ଗେ ଜରୁର ସେୟାର କରମି। ନୂଆ ରେସିପି, ଚିଙ୍ଗୁଡ଼ିର ରେସିପି ବି ଅଛି, ସେଟା ବି ବନେଇଛେ, ଭିଡ଼ିଓ କରିକିନା ରଖିଛେ, ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ପୁରୀର ବ୍ଲଗ୍ ମାନେ ଥିଲା ବୋଲିକିନା ହେଥିଲାଗି ମୁଇଁ କିଛି ସେୟାର କରୁନାହିଁ, ତ କିଛି ନାଇଁ। ତ ଯଦି ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେଇଥାଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥାଉନ୍, ଯେତେବେଲେ ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ଆଉ ସବସ୍କ୍ରାଇବ୍ ବି ଜଲ୍ଦି କରିଦେଇଥାଉନ୍। ଆଉ ଆମର୍ ଇନୁ ସମ୍ବଲପୁରରେ ଧନୁଯାତ୍ରା ହେବା, ଯେନ୍ଟାକି ବହୁତ ଜଲ୍ଦି ଆପଣମାନଙ୍କର ସାଙ୍ଗେ ବ୍ଲଗ୍ଟା ସେୟାର କରମି। ଆଉ 3 ତାରିଖନୁ ହେବା କି କେତେ ତାରିଖନୁ ହେବା, ଡେଟ୍ ବି ଟିକେ ମତେ ସୋର୍ ନାଇଁ ପଡ଼ବାର୍। ଏବେ ମୁଇଁ ଷ୍ଟାଟସ୍ ଦେଖିଥିଲି, ବହୁତ ଜଣ ଷ୍ଟାଟସ୍ ଦେଇଥିଲେ, ତ ବେଲେ ଏବେ ଷ୍ଟାର୍ଟ ହେଇଯିବା ଧନୁଯାତ୍ରା, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ଜରୁର ସେୟାର କରମି। ଯିମା, ବୁଲି ବୁଲା ଟିକେ ଆସ୍ମା। କେବେ ଆଜ୍ ତକ୍ ତ ମୁଇଁ ବରଗଡ଼ ଧନୁଯାତ୍ରା ନେଇ ଦେଖି ଯାଇ କି ନୁହେଁ ଯାଏଁ ବି ଆଜି ତକ୍। ଧନୁଯାତ୍ରା ବୋଲି ନାଁକେ ଖାଲି ଶୁନିଛେଁ। ଏତେ ଭିଡ଼୍ ହେସନ୍, କାଣା ହେସନ୍, କାଣା ହେସି, କାଣା ନାଇଁ, କିଛି ନାଇଁ ଜାନି। ଲେକିନ୍ ଆମର୍ ଇନୁ ଫାର୍ଷ୍ଟ ଟାଇମ୍ ହେବା, ତ ସେଟା ଦେଖିଯିମା, କେନ୍ତା ହେସି, କେନ୍ତା ନାଇଁ ଟିକେ ଜାନ୍ମା। ଆଉ ଆପଣମାନଙ୍କର ସାଙ୍ଗେ ବି ମୋର୍ ବ୍ଲଗ୍ରେ ସେୟାର କରମି। ତ ବେଶୀ ବକ୍ ବକ୍ ଆଉ ନାଇଁ କରୁ, ଇନୁ ହିଁ ବ୍ଲଗ୍କେ ଏଣ୍ଡ କରୁଛେଁ। ଫେର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ। Bye bye guys.